ହ୍ୟାଲୋ ସାଙ୍ଗମାନେ, ନମସ୍କାର। ଆଜି ଆମେ ଯାଇଥିଲୁ, ଆମର୍ ବାବୁକେ ଟିକେ ଚେକଅପ୍ କରବାର୍ ଥିଲା, ତ ଫାର୍ଷ୍ଟକେ ଆମେ ଗଲୁ ତାକେ ଚେକଅପ୍ କରାବାର୍ ଲାଗି ଡକ୍ଟର ପାଖକେ। ତାରପରେ ଆମେ ଗଲୁ, ରୁମ୍ ଦେଖମା ଯେ ଆମେ ଚେକଅପ୍ କରାଲୁ। ଫାର୍ଷ୍ଟ ପହଞ୍ଚି ଗଲୁ ଆମେ ଚେକଅପ୍ ମେଡିକାଲ, ମାନେ କ୍ଲିନିକରେ। ତାପରେ ଆମର୍ ବାବୁକେ ଟିକେ ଚେକଅପ୍ କରେଇଦେଲୁ। ତାପରେ ଆମେ ବାହାରଲୁ ଫିର୍ ଯିବାର୍ ଲାଗି ମାର୍କେଟ କମ୍ପ୍ଲେକ୍ସ। ତାପରେ ଇନେ ବହୁତ ଦୁକାନ ମାନେ ଥିଲା। ତାପରେ ଆମେ ଗାଡ଼ି ଧରିକି ଫିର୍ ବାହାରି ଗଲୁ ଆମର୍ ମାର୍କେଟ କମ୍ପ୍ଲେକ୍ସ ଭି-ମାର୍ଟ। ଆମେ ଯାଉଛୁଁ ଇଟା। ଦେଖୁନ୍ ରାସ୍ତାରେ, ମାନେ ଇଟା ସେ ଗୋଲ ବଜାରରେ ଅଛି ସେଟା। ତ ଆମେ ସମ୍ବଲପୁରରେ ରହିସୁଁ, ଏଠାନୁ ଯାଉଛୁଁ ଧୀରେ ଧୀରେ। ପହଞ୍ଚି ଗଲୁ ଆମେ ମାର୍କେଟ କମ୍ପ୍ଲେକ୍ସରେ। ଏବେ ଆମର୍ ବାବୁ ଫାର୍ଷ୍ଟ କିନା ଯାଇଛେ ଇଟା ମାର୍କେଟ। ସେ ଦେଖୁଛେ ସବୁଆଡ଼େ କେନେ କାଣା କାଣା ଅଛେ। ତାରପରେ ଇହାଦେ ଇନେ ତିନିଟା ଫ୍ଲୋର ଥିସି, ତ ତଲ ଫ୍ଲୋରରେ ଫାର୍ଷ୍ଟ ମାନେ ଅଛେ, ସେ କପଡ଼ା ମାନେ ଅଛେ ଲେଡ଼ିଜ ମାନଙ୍କର୍। ତ ଆମକୁ ଆମର୍ ବାବୁର୍ ଲାଗି ଡ୍ରେସ୍ ନେବାର୍ ଥିଲା, ହେଥିର୍ ଆମେ ଉପର ଫ୍ଲୋରକେ ଯିମୁ। ଦେଖୁନ୍, ତାର୍ ବାପା ବାବୁକେ ଧରିଛନ୍। ତାରପରେ ଆମେ ଯିମୁ ଇଛିନକା। ଲୋକଙ୍କ ସାମ୍ନାରେ ବର୍ତ୍ତମାନ ଆଣିବା ପାଇଁ ଚାହିଁବି। ତାଙ୍କର ଫାର୍ଷ୍ଟ ମାସର ଚେକ୍ ଆଉ ଲାଷ୍ଟ ମାସର ଚେକ୍, ମତଲବ ଆରମ୍ଭ କଲା ବେଳେ କେତେ ଆଉ ଏବେ ରିସେଣ୍ଟ କେତେ ଚେକ୍ ପାଇଛନ୍ତି ସେ ତାଙ୍କର। ସାର୍, ଆପଣ କୁହନ୍ତୁ। ଗୋଟେ ସେକେଣ୍ଡ ଫ୍ଲୋରରେ ଅଛେ ଜେଣ୍ଟସ ମାନଙ୍କର ୱେର୍ କପଡ଼ା। ତାପରେ ଆମେ ଏବେ ପହଞ୍ଚି ଗଲୁ ଇଛିନକା ଥାର୍ଡ ଫ୍ଲୋରରେ। ଇନେ ଆମ ବାବୁ ଲାଗି ଆମେ ଡ୍ରେସ୍ ଟିକେ ଦେଖମୁ। ଏଇଟା ଡ୍ରେସଟା ଆମକୁ ଭଲ୍ ଲାଗିଥିଲା, ଆମେ ଆନିଛୁ ବାବୁର୍ ଲାଗି। ଆର୍ ଅଲଗା ଡ୍ରେସ୍ ମାନେ ବି ଅଛେ, ଦେଖୁନ୍। ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ଅଛେ, ଆପଣ ଆସିକିନା ବି ନେଇ ପାରବେ। ଝିଅ ମାନଙ୍କର, ଛୁଟିଆ ଛୁଆ ମାନଙ୍କର ଡ୍ରେସ୍ ବି ବହୁତ ସୁନ୍ଦର ସୁନ୍ଦରଟା ମାନେ ଅଛେ। ଦେଖୁନ୍ କେତେ ସାରା କପଡ଼ା ମାନେ ବହୁତ ଭଲ୍ ପ୍ରାଇସରେ ବି ଇନେ ମିଲିଯିବା, ଆପଣ ଆସିକି ନେଇ ପାରବେ। ମାନେ ଇ କିଚେନ୍ ସେଟ୍ ବି ଅଛେ ଡାଇନିଂର ଲାଗି, ଆସିକି ଦେଖି ବି ପାରବେ, ବହୁତ ବଢ଼ିଆ ରେଟ୍ରେ ଅଛେ। ତାପରେ ଆମେ ଟିକେ ଏମିତି ବୁଲାବୁଲି କଲୁ ଆର୍ ଫେର୍ ଯିବାର୍ ଲାଗି ବାହାରଲୁ। ତାପରେ ହେନେ ଦେଖଲୁ ଆମେ ଗଲା ବେଲେ ଯେ ଆମର୍ ବାବୁ ଲାଗି ଏନେ ଛୋଟିଆ ଛୋଟିଆ, ମାନେ ଛୋଟ ଛୋଟ ଚଉକି ଦୁଇଟା ଥିଲା, ବାବୁକେ ହେନେ ବସେଇଦେଲୁ। ନାଇଁ ବସେ, ବସଲା ଫାଷ୍ଟ କି, ତାପରେ ବସିକି କେନ୍ତା ଦେଖୁଛେ ଦେଖୁନ୍। ଭଲ ମଜା, ଭଲ ଲାଗିଲା। Thank you.